ମିନି ପାଳିର ଫାଇନାଲ ମ୍ୟାଚ୍ ଥି ଜିତଲେ ମିଲବା ଏତ୍କି ଗୋଖା ଗୋଖା ଟ୍ରଫି। ଆଉ ଏତ୍କି ଭିଡ ଥିଲେ ଅନ୍ନଛତ୍ରନ ଯେ ଖାଇବାଟା ପୁରା ମୁସ୍କିଲ ଏନ। ଜୁହାର, ଜୟ ମା ସମଲେଇ। ଆଜି ହଉଛେ ବିନି ପାଳିର ଫାଇନାଲ ମ୍ୟାଚ୍। ବେଲେ ଯଉଁ ତ ଟିକେ ଦେଖମା, ଆଉ ଅନ୍ନଛତ୍ର ଦଉଛନ୍ ବେଲେ ଗବୋ ଗବୋ ଗିଲମା ନା ବୋଲସି। ଆଉ ମୋର୍ ବୁହା ମାନେ ଯେନ୍ତା ସବେ ଡ୍ୟାନ୍ସ କରି ଦଉଛନ୍ ଯେ ନା କହନ, ଯେ ଛଅ ଚାର ପିଟଲା ଗୁଟେ ଗୁଟେ ଡ୍ୟାନ୍ସ କରି ଦଉଛନ୍। ଆଉ ଆଜକା ଲାଷ୍ଟ ଫାଇନାଲ ମ୍ୟାଚ୍ ବେଲେ ଉସତ୍ ଥି ବୋଲଛ, ବଢିଆ ବଢିଆ ଟାଇଗର ମାନକେ ଭୁମ୍ ଭାମ୍ ଢୁନ୍ ଢୁନ୍ ଫଟେଇ ଦଉଛନ୍ ବୋଲଛ। ଆଉ ଯେନ୍ ପାର୍ଟି ଫାଇନାଲ ଜିତୁଛ ବୋଲେ କିନି ଇଟା ପୁରା ମୋର୍ ଛାତି ଏଡେ ଏଡେ ଟ୍ରଫି ମାନେ ଆସେ, ପୁରା ମଜା ମାରୁଥିବ ନ, ଧରିକିରି ଦେଖେଇ ନେବ ଯେ ଗାଁ ବାଲେ ପୁରା ଖୁସି। ଆଉ ଇଆଡେ ଯେ ରିଙ୍କୁ ଦଦା କମେଣ୍ଟ୍ରି କରି ଦଉଛନ୍ ଯେ ପୁରା ନାଇଁ କହନ, और यहाँ पर बड़ा सिक्स लमाते हुए घुमाते हुए ବୋଲଛନ୍। ଆଉ ଏମାନଙ୍କର ଯଦି ଭିଡିଓ ପୁରା ଲାଇଭ୍ ଦେଖବାର୍ ଲାଗି ଚାହୁଁଛ ବୋଲେ ରିଙ୍କୁ ଅନ୍ ମାଇକ୍ ସର୍ଚ୍ଚ କରବ ୟୁଟ୍ୟୁବ ଥି ଆଉ ସବସ୍କ୍ରାଇବ ଟେ କରିଦେବ, ଆଉ ମତେ ବି ଟିକେ କରିଦେବ। ଆଉ ଏତେ ସ୍ପିଡ ରେ ବଲର ମାନେ ବଲ୍ ଫିକି ନଉଛନ୍ ଯେ ବୋଲଛ, ପୁରା ଫିଲ୍ଡର ମାନେ ଗୁମେଇ ଯାଉଛନ୍, କେନ୍ କେ ଏଲା କେନ୍ କେ ଗଲା ବଲ୍ ବୋଲିକରି। ଆଉ ଇନ ସବୁ ଦର୍ଶକ ମାନଙ୍କର ଲାଗି ଅନ୍ନଛତ୍ର ସୁବିଧା କରାଯାଇଛେ। ବାକି ଏଡ଼କି ଲମ୍ବା ଲାଇନ ଦେଖିକରି ଇନ ଯଦି ଖାଇମି ବେଲେ ମୁଇଁ ରାତି 10 ବାଜି ଯିବା କହେସି। ଆଉ ଇନ ଯେ ମୋର୍ ପାଣ୍ଡେ ଦଦା ବୋଲଛ, ତାଙ୍କର ଚାଉମିନ ମଞ୍ଚୁରିଆନ ଦୁକାନ ଖୁଲିଛେ, ବେଲେ ଚାଟ୍ ଟେ ଦେ ତ, ଅନ୍ନଛତ୍ର ତ ଖାଇ ନା ପାରଲି, କମ ସେ କମ ଚାଟ୍ ଗୁଟେ ହେଲେ ଖାଇମି କହେସି। ତାପରେ ଆଇସ୍କ୍ରିମ ଟେ ଘିନି ପକାସି, ଆଇସ୍କ୍ରିମ ଖାଇ ଖାଇ ମ୍ୟାଚ୍ ର ମଜା ନେସି। ଯଦି ଆପଣ ମାନଙ୍କୁ ଟିକେ ମୋର୍ ଭିଡିଓ ଭଲ୍ ଲାଗ୍ସି ବେଲେ ଲାଇକ୍ ଆଉ କମେଣ୍ଟ ଆଉ ଫଲୋ ଟେ କରବାଟା ବିଲକୁଲ ବି ନାଇଁ ଭୁଲବେ।